ହଁ। ମଝିଲାଟା। କପଡ଼ା ଦୁକାନ ଅଛି, ପହଞ୍ଚି। ମାରି ମାରି ପଢ଼େଇଦେଲି। +2 ଫେଲ୍ ହେଇକରି ତୁମକୁ ମୋର୍ ବାପା ସେଟିଂ କଲେ ଯେ ବହୁତ ବଡ଼। ହ୍ୟାଲୋ ସାଙ୍ଗମାନେ, ତ କେନ୍ତା ଅଛନ୍ ଆପଣମାନେ? ମୁଇଁ ହଉଛେ ରିୟା ଆଉ ଆପଣମାନେ ଦେଖୁଛନ୍ ରିୟାସ୍ ଡେଲି ଡାଇରିଜ୍। ତ ଆଜି ହଉଛେ ବାହୁଡ଼ା ଯାତ୍ରା। ତ ଚାଲୁନ୍ ଜଲ୍ଦି ଜଲ୍ଦି ଭିଡିଓକେ ଷ୍ଟାର୍ଟ କରିଦେମା ଆଉ ଦେଖମା ଆଜିକା ମୁଇଁ କାଣା କାଣା କଲି ଆଉ ଆଜିର ଦିନ ମୋର୍ କେନ୍ତା ଗଲା। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଆଜିକା ତ ଟିକେ ଖରା କରୁଛେ। ତାର୍ ପରେ ମୁଇଁ ଫ୍ରେଶ୍ ଫ୍ରେଶ୍ ହେଇକିନା ରେଡି। ହଁ। ଏଟାକେ କହେସନ୍ ବର୍ଷା ଦିନ, ଘର୍ ଭିତରେ କପଡ଼ା ସୁଖାଅ। ବର୍ଷା ମାସେ କେତେବେଲେ ଖରା ତ କେତେବେଲେ ବର୍ଷା, କିଛି ବୁଝି ନାଇଁ ହେସି। ଆମେ ଖାଇ ସାରିଲୁନୁ। ପୂଜି କାଲ୍ କଟା ବାଞ୍ଜିରେ ଖାଇବେ। ପୂଜି ଯାଉଛେ କଟା ବାଞ୍ଜି। ମାରି ମାରି ପଢ଼େଇଦେଲି। ମତେ ବି ନା ଆଉଥିଲା ଧନ। ଏ ଫ୍ଲୁଏନ୍ସି କ୍ଲାସ୍ କଲି ବୋଲିକିରି ତମେ ମାନେ ଇଂଲିଶ ଜାନଲ। ନା ତ ତମେ ବି ଦିସ୍ ବେଲେ କା ଦେଶ୍ ବେଲେ ନାଇଁ ଜାନିତ। ମୋର୍ ବାପା ପଢ଼ା ଲିଖା ଭାଇ, BA pass. BA pass. Matric, +2 ଫେଲ୍ ହେଇକରି ତୁମକୁ ମୋର୍ ବାପା ସେଟିଂ କଲେ ଯେ ବହୁତ ବଡ଼ ପ୍ରେସିଡେଣ୍ଟ ପରେ। ଆମର ବାପା ପ୍ରାଇମ ମିନିଷ୍ଟର। ଇ ଟ୍ରେନରେ ନାଇଁ ବସି ଗୋ ମା କେବେ ବି ପୂଜି? ନାଇଁ ବସି। ବଇନା ବି ନାଇଁ ଯାଇ କେବେ? ନାଇଁ, ବଇନା କେବେ ଗଲା ଯେ? ସିମରନ୍ ଯାଇଛେ। ଏ ଘରେ ଯେନ୍ତା ବଇଛ କି ନାଇଁ? ହେନ୍ତା ଲାଗ୍ବା। ତାର୍ପରେ ମୁଇଁ ମୋର୍ ବହେନ୍କେ କହେଲି ଟିକେ ମତେ କୁରି ଦେ। କିଏ ଗୁଟେ କୁରି ଦେଲେ ବଢ଼ିଆ ଲାଗ୍ସି ନାଇଁ କେଁ? ਲਾਵੇ ਤੇਰੀਆਂ ਇੰਨੀ ਦੂਰੀਆਂ ਪਾਈ ਕਿਉਂ ਚੰਨ ਵੇ। ମତେ ଦେଖି ଆଇଥିଲା ଆମର୍ ମେମେ ଛୁଆ। ଆମର୍ ଘରେ ଦୁନ୍ଟେ ଛେଲି ମାନେ ଅଛନ୍। ସଡନ୍ ଆସିକିନା ଆମର୍ ମାଉସୀ ଘରେ ଆମକୁ ଏଇଟା ସରପ୍ରାଇଜ ଦେଇଦେଲେ। ଶୁଇ ପଡ଼ିଛେ। ଇଟା ଆମେ ଏବେ ମୋର୍ ମାଉସୀ ଘରକେ ଛାଡ଼ି ଆଇଛୁ ରୋଡ ତକ୍। ମତେ ନେଇ ଆସ୍ ବାଲା। ବାଏ ବାଏ। ମାଉସୀ ଘରକେ ଛାଡ଼ି ସାରଲା ବାଦ ତାରପରେ ଇଟା ଆମେ ଘରକେ ପଲେଇ ଆଇଲୁ। ତାରପରେ ଏଛେନ୍ ମୁଇଁ ରେଡି ହେମି, ଆମେ ସଭେ ବାହୁଡ଼ା ଯାତ୍ରା ଦେଖି ଯିମୁ। ରେଗୁଲାରଲି ହଉ କିମ୍ବା କେନ୍ସି ପାର୍ଟି ଫଙ୍କସନ୍ ଲାଗି ହଉ, ମୁଇଁ ନର୍ମାଲି ୟୁଜ୍ କରସି mCafeର ମଏଶ୍ଚରାଇଜର। ତ ମୁଇଁ ଇଟା ରେଡି ହେଇଗଲିନ। ଆଉ ଆମେ ଯାଉଛୁ ଇଟା ବୁଲି। ତ ଇଟା ଆମେ ଏବେ ବାହାରି ଗଲୁନ ଭଗବାନକେ ଦର୍ଶନ କରବାର୍ ଲାଗି। ରୋଡରେ ତ କେତେ ଭିଡ଼ ଅଛି ଯେ କହେଲେ ନାଇଁ ସରେ। ଆଉ ଇଟା ହେଲା ମୋର୍ ଭାଇ, ଆଉ ଇଟା ତାର୍ ବନାଲା ଛୋଟୁ ରଥ। ଛୁଆମାନଙ୍କର ଖୁସି ତ ଇନୁ ହିଁ ଅଛି, ଆଉ ଭଗବାନ ତ ସବୁନୁ ହିଁ ଅଛନ୍। ଦର୍ଶନ କରି ସାରଲା ବାଦ ଆମେ ପଲେଇ ଆସ୍ଲୁ ଗୁପଚୁପ୍ ଖାଇବାର୍ ଲାଗି। ଇତାର ଭିଡିଓ ଆଜି ଭାଇରାଲ କରମି ମୁଇଁ। ଇଟା ହଉଛେ ସିଟି କର୍ଟ ସାମନାର ଗୁପଚୁପ୍। ଇନର୍ ଗୁପଚୁପ୍ କେନ୍ କେନ୍ ମାନେ ଖାଇଛନ୍, ଟିକେ କମେଣ୍ଟରେ ବତାବେ। ଇଟା ଆମେ ଏବେ ପଲେଇ ଆସ୍ଲୁନ ଘରକେ। ଆଜିକା ତ ବହୁତ ଖୁସ୍ ଲାଗଲା, ବହୁତ ମଜା କଲୁ, କହି ନାଇଁ ପାରେ କେତେ ଖୁସି ମିଲୁଛେ ଯେ। ସପିଂ ବି କଲି ମୁଇଁ, ତାରପରେ ରଥ ବି ଆଜି ଫର୍ଷ୍ଟ ଟାଇମ୍ ଖିଚିଛେ, ମତେ ବହୁତ ଖୁସି ଲାଗୁଛେ। ତ ଚଲୁନ୍ ଆଜିର ଭିଡିଓକେ ଇନୁ ହିଁ ରଖିଦଉଁ। ଲାଇକ୍ କରୁଛନ୍, ହେଥିଲାଗି ବହୁତ ବହୁତ ଧନ୍ୟବାଦ। ସେୟାର ଆଉ ସବସ୍କ୍ରାଇବ୍ ବି କରୁନ୍। Bye bye.